ଆଏଜର ଭିଡିଓରେ ମୁଇଁ ଆପଣମାନକେ କହେବି, ଯେନ୍ ପିଏମ କିଷାନ ହିତାଧିକାରୀମାନେ ଆଗରୁ ପିଏମ କିଷାନ ଯୋଜନା ଟଙ୍କା ପାଇ ଆସୁଥିଲେ ଆଉ ସେମାନକେ 17 ନମ୍ବର ପିଏମ କିଷାନ ଯୋଜନା ଟଙ୍କା ଇହାଦେ ପତେ ନାଇଁ ମିଲବାର ତା ବେଲେ କାଣା କରବାକେ ପଡ଼ବା, ଆଉ କେତେ ଜଣ ପିଏମ କିଷାନ ଯୋଜନା ଆବେଦନକାରୀମାନଙ୍କର ଷ୍ଟାଟସଟା ଯେନ୍ଟା କି ଡିଷ୍ଟ୍ରିକ୍ଟ ଲେଭେଲ ଆଉ ଷ୍ଟେଟ୍ ଲେଭେଲରେ ପେଣ୍ଡିଂ ଦେଖୁଛେ, ତ ସେମାନକେ କାଣା କଲେ ପିଏମ କିଷାନ ଯୋଜନା ଟଙ୍କା ମିଳିପାରବା ବା ତାଙ୍କର ପ୍ରୋବ୍ଲେମଟା କେନ୍ତା କରି ସଲ୍ଭ ହେବା, ତ ସେ ସବୁ ଡିଟେଲ୍ସ ନେ କହେବି। ତ ଆପଣମାନେ ଜାନିଥିବେ ଯେ ଗଲା କାଏଲ ଭାରତର ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି 18 ଜୁନ ସନ୍ଧ୍ୟା 5 ବଜାରେ ପିଏମ କିଷାନ ଯୋଜନା ଟଙ୍କା 9 କୋଟି 26 ଲକ୍ଷ ହିତାଧିକାରୀମାନଙ୍କର ବ୍ୟାଙ୍କ ଆକାଉଣ୍ଟକେ 20,000 କୋଟି ଟଙ୍କା ପଠେଇଥିଲେ। ଆଉ ସେଟା ଡିବିଟି ମାଧ୍ୟମରେ ପଠେଇଥିଲେ। ତ ଯେନ୍ 5 ବଜାରୁ ଯେନ୍ ପଇସାଟା ଛଡ଼ା ଯାଇଥିଲା, ସେଟା ଡାଇରେକ୍ଟ ବେନିଫିଟ ଟ୍ରାନ୍ସଫର ମାଧ୍ୟମରେ ପଠା ଯାଇଥିଲା। ତ ସେଟା 1ରୁ 2 ଘଣ୍ଟା ଭିତରେ ଲୋକମାନଙ୍କର ବ୍ୟାଙ୍କ ଆକାଉଣ୍ଟକେ ଆସବାରଟା ଆରମ୍ଭ ହେଇଗଲା। ତ ଇହାଦେ ପତେ କେତେ ଜଣ ବ୍ୟାଙ୍କ ଆକାଉଣ୍ଟକେ ବା ପିଏମ କିଷାନ ଯୋଜନା ହିତାଧିକାରୀମାନକେ ନାଇଁ ମିଲବାର, ଯେମାନକେ କି ଆଗରୁ ମିଲୁଥିଲା। ତ ସେମାନେ କାଣା କରବେ କି ଦେଖନ୍, ଆପଣମାନେ ଜାନିଥିବେ ଯେ ଏଟା ଡାଇରେକ୍ଟ ବେନିଫିଟ ଟ୍ରାନ୍ସଫର ଦ୍ୱାରା ପଠାଯାଏସି, ଡିବିଟି। ତ 0ରୁ ନି କରି 9 ପତେ ଯେନ୍ ଆକାଉଣ୍ଟ ନମ୍ବର ଥିସି, ସେଟା ସେ ଅନୁସାରେ ହେସି। ତ ଯେନ୍ ମାନଙ୍କର 0, 1, 2, 3, 4 ସେମିତି ଅଛେ, ସେମାନଙ୍କରଟା ପହେଲା ମିଲବା, ତାର ପରେ 5, 6, 7, 8, 9, ସେମାନଙ୍କରଟା ପରେ ଟିକେ ମିଲବା। ତ ଆପଣକେ ଚିନ୍ତା କରବାର ଦରକାର ନାଇଁ ନା, ଯଦି ଆପଣକେ ପିଏମ କିଷାନ ଯୋଜନାର ପଇସା ଆଗରୁ ମିଲୁଥିଲା ବେଲେ ଆପଣକେ ମିଲିଯିବା। ତ ଆପଣକେ ଚିନ୍ତା ନାଇଁ କରୁନ୍, ପଇସାଟା ମିଲିଯିବା। ସେକେଣ୍ଡରେ, ଆପଣମାନଙ୍କର କେୱାଇସି ହେଇଛେ କି ନାଇଁ, ଆପଣଙ୍କର ଇ-କେୱାଇସି ହେଇଛେ କି ନାଇଁ, ସେଟା ଚେକ୍ କରବାର ଲାଗି ଇ ୱେବସାଇଟକେ ଓପନ କରବେ। ତ ପହେଲା କ୍ରୋମ ବ୍ରାଉଜରକେ ଓପନ କରିନେବେ ମୋବାଇଲରେ, ଆଉ ଇ ଲଗେ ପିଏମ କିଷାନ ପୋର୍ଟାଲ ଲେଖିକରି ସର୍ଚ୍ଚ କରବେ, ଆଉ ପିଏମ କିଷାନ ଯୋଜନାର ୱେବସାଇଟ ନେ କ୍ଲିକ୍ କରିଦେବେ। କ୍ଲିକ୍ କଲା ପରେ ଯେନ୍ କାଲି ଯେନ୍ ପଇସା ଛଡ଼ା ହେଇଛେ, ସେଟା ଇ ପାଖେ ଗୁଟେ ପୋଷ୍ଟର ବା ବ୍ୟାନର ଆସିଯିବା, ସେଟାକେ ଇ ଭୁଲ ଚିହ୍ନ ଉପରେ କ୍ଲିକ୍ କରିକି ଦେବେ। କ୍ଲିକ୍ କଲା ପରେ ଦେଖ, ତଲକେ ଟିକେ ସ୍କ୍ରୋଲ ଡାଉନ କଲା ପରେ ଇ-କେୱାଇସି ଉପରେ କ୍ଲିକ୍ କରି କରି ଇ ଲଗେ ନିଜର ଆଧାର ନମ୍ବର ଦେଇଦେବ। ତ ଆଧାର ନମ୍ବର ଭରି ସାରିଲା ପରେ ଇ ଲଗେ ସର୍ଚ୍ଚ ଉପରେ କ୍ଲିକ୍ କରିଦେବ। ସୋ ଇ ଲଗେ ସର୍ଚ୍ଚ ଉପରେ କ୍ଲିକ୍ କଲା ପରେ ଯେନ୍ଟା କି ତମରଟା ଇ ଲଗେ ଇ-କେୱାଇସି ହେଇଛେ କି ନି ସେଟା ଦେଖିଦେବା। ତ ଦେଖିପାରବେ ଇ ଲଗନୁ। ତ ଯେନ୍ ମାନଙ୍କରଟା ଡନ୍ ହେଇଥିବା ସେମାନେ କାଣା କରବେ, ଅପେକ୍ଷା କରବେ, ଆଉ ଯେନ୍ ମାନଙ୍କରଟା ଡନ୍ ନେଇ ନା ସେମାନେ ଇ-କେୱାଇସି କରିନେବେ। ଏପାଖେ ଗୋଟେ ଅପସନ୍ ଆସବା ବା ସିଏସସି ସେଣ୍ଟରକେ ଯିକରି କରିନେବେ। ତ ଦେଖ, ତାପରେ ରହେଲା ଯେ ଯେନ୍ ମାନଙ୍କରଟା ଡିଷ୍ଟ୍ରିକ୍ଟ ଲେଭେଲରେ ପେଣ୍ଡିଂ ରହିଛେ, ସେମାନେ କାଣା କରବେ କି ଡିଷ୍ଟ୍ରିକ୍ଟ ବା ଷ୍ଟେଟ୍ ଲେଭେଲରେ ପେଣ୍ଡିଂ ରହିଛେ, ସେଟା କିଛି କରି ନାଇଁ ହୁଏ। ସେଟା ସେ ଡିଷ୍ଟ୍ରିକ୍ଟ ଲେଭେଲ ଆଉ ଯେନ୍ ମାନେ କାମ କରୁଛନ୍ କର୍ମକର୍ତ୍ତା ମାନେ, ସେମାନେ ଯେତେବେଲେ ପତେ ନାଇଁ ଦେଖବେ, ସେଟା ସେନ୍ତି ପଡ଼ି କରି ହିଁ ରହିଥିବା। ତ ସେମାନେ ଯେତେବେଲେ ଚେକ୍ କରବେ, ଚେକ୍ କଲା ପରେ ସେଟା ଏକ ମାସ ହେଇଯାଉ କି ଆଏଜ୍ ହେଇଯାଉ କି କାଲକେ ହେଇଯାଉ କି ଗୋଟେ ସପ୍ତାହ ହେଇଯାଉ କି ଯେବେ ବି ହଉ, ସେଟା ସେମାନେ କରିଦେବେ। ତ ସେଟା କହି ନି ପାରୁଁ ଯେ କେବେ ପଇସାଟା ମିଲବା। ଆପଣକେ ଆମେ ମିଛ୍ ଖବର ଦି କରି ଗୁନ୍ଦଲାବାକେ ନାଇଁ ଚାହେବାର୍ ଯେ ଏନ୍ତି କଲେ ସେନ୍ତି ହେଇଯିବା, ଏଟା କଲେ ସେଟା ହେଇଯିବା, ତାର୍ କିଛି ସଲ୍ୟୁସନ୍ ନାଇଁ ନା। ତ ଇ ପାଖେ ଦେଖିପାରୁଥିବ, ପିଏମ କିଷାନ ଯୋଜନା ୱେବସାଇଟରେ ବି କିଛି ହେଲ୍ପଲାଇନ ନମ୍ବର ନାଇଁ ନା, ଯେନ୍ ଥିଲା ସେଟାକେ ହଟେଇ ଦିଆଯାଇଛେ। ଖାଲି ଇଲେ ଗୋଟେ ଚାଟ୍ ବୋଟ୍ ଦିଆଯାଇଛେ ବା ଚାଟ୍ ଜିପିଟି ବାରି ଗୋଟେ ଦେଇଛେ, ସେଥିରେ ଖାଲି ସାଧାରଣ ପ୍ରଶ୍ନ ପଚରି ପାରବ। ଇ ସାଧାରଣ ପ୍ରଶ୍ନ ପଚରି କରି ଆମକେ କିଛି ଲାଭ ନାଇଁ ମିଲେ। ତ ସେଥିର୍ ଲାଗି ଆପଣକେ ଅପେକ୍ଷା କରବାକେ ପଡ଼ବା। ଆଉ ସେକେଣ୍ଡରେ ରହେଲା କଥା ଯେ ଯଦି କାଲିଆ ଯୋଜନାକେ ଆମର୍ ବିଜେପି ସରକାର ଚାଲୁ ରଖବା ଆଉ ଅନଲାଇନ ଆପ୍ଲାଏ ଯେତେବେଲେ ହେବା, ସେଟାକେ ଯେତେବେଲେ ଅନଲାଇନ ଆପ୍ଲାଏ କରବେ, ତ କାଲିଆ ଯୋଜନାରେ ଯେତେବେଲେ ଆପଣଙ୍କରଟା ଆପ୍ରୁଭାଲ ହେଇଯିବା ବା ସେଟା ଆକ୍ଟିଭ ହେଇଯିବା, ତାର୍ ପରେ ଇ ପିଏମ କିଷାନ ଯୋଜନାଟା ବି ଅଟୋମେଟିକାଲି ଆକ୍ଟିଭ କରି ଦିଆଯିବା। କାଏଁ ଯେ କି ଯେନ୍ ମାନେ କାଲିଆ ଯୋଜନାର ପଇସା ପାଏସନ୍, ସେମାନକେ ପିଏମ କିଷାନ ଯୋଜନାର ପଇସା ମିଲସି ଏକା ମିଲସି। ତ ଏଟା ହଉଛେ ତାର ମେନ୍ କାରଣ। ଆଉ ଲାଷ୍ଟରେ କେତେ ଲୋକ୍ କହୁଛନ୍ ଯେ ଆମର ବ୍ୟାଙ୍କ ଆକାଉଣ୍ଟ ଯେନ୍ଟା କି ସିଡିଂ ଇନଆକ୍ଟିଭ ଦେଖୁଛେ, ସେମାନକେ କହେବି ଯେ ଆକ୍ଟିଭ କରିନିଅ ଯିକରି ବ୍ୟାଙ୍କକେ, ଆପଣଙ୍କରଟା 5ରୁ 6 ଦିନ ଭିତରେ ଆପଣଙ୍କର ପଇସା ବି ମିଳିଯିବା। ତ ଏଟା ହଉଛେ ତାର କାରଣ। ତ ପିଏମ କିଷାନ ଯୋଜନା ଟଙ୍କା କାଏଁ ଯେ ନାଇଁ ମିଲବାର ଆର୍ କେନ୍ ମାନକେ କେନ୍ଥିର୍ ଲାଗି ନାଇଁ ମିଲବାର, ତ ଜାନି ପାରିଥିବେ। ଯେନ୍ ମାନଙ୍କରଟା ପଇସା ନାଇଁ ମିଲବାର, ତ ଆଗରୁ ମିଲିଥିଲା, ଠିକ୍ ଠାକ୍ ଥିଲା, ସେମାନେ ଅପେକ୍ଷା କର। ଆର୍ ଯେନ୍ ମାନଙ୍କର ଷ୍ଟାଟସଟା ଦେଖୁଛେ ଯେ ଡିଷ୍ଟ୍ରିକ୍ଟ ଲେଭେଲ ବା ଷ୍ଟେଟ୍ ଲେଭେଲରେ ପେଣ୍ଡିଂ ଅଛେ, ଯେନ୍ ମାନଙ୍କରଟା ବ୍ୟାଙ୍କରେ ଯେନ୍ଟା କି ଇନଆକ୍ଟିଭ ଅଛେ, ସିଡିଂ ନାଇଁ ନା, ସେମାନେ ସିଡିଂ କରିନିଅ। ଯଦି ଯେନ୍ ମାନଙ୍କର ବ୍ୟାଙ୍କ ଆକାଉଣ୍ଟ ବହୁତ ଦିନନୁ କେୱାଇସି ନାଇଁ କରବାର, ଇ-କେୱାଇସି ଯିକରି କରିଦିଅ। କାଏଁ ଯେ କି ବ୍ୟାଙ୍କ ଆକାଉଣ୍ଟ ଥରେ ଥରେ ଫ୍ରିଜ୍ କରିଦେସନ୍, ଏସବିଆଇ ବାଲେ ତ ମନ ଇଚ୍ଛା ବନ୍ଦ କରସନ୍, ମନ ଇଚ୍ଛା ଚେଞ୍ଜ କରସନ୍। ସେଥିର୍ ଲାଗି ଆପଣମାନେ ଯିକରି ଇ ସବୁ କରି ପକାଉନ୍, ଯାର୍ ଦ୍ୱାରା କି ପଇସାଟା ମିଲିଯିବା। ଆର୍ ଯେନ୍ ମାନେ ଗଲା କାଏଲ୍ ଲ୍ୟାଣ୍ଡ ସିଡିଂ ବା ଇଟା ସବୁ କରିଥିଲେ, କେୱାଇସି କରିଥିଲେ, ତ ସେମାନକେ ବି 5-6 ଦିନ ଅପେକ୍ଷା କଲା ପରେ ପଇସାଟା ମିଲିଯିବା। ତ ଇଟା ହଉଛେ ତାର ସତ୍ୟତା। ତ ବୁଝି ପାରୁଥିବେ। ତ ପିଏମ କିଷାନ ଯୋଜନାର କିନି କରି ଏନ୍ତି ଗୁଟେ ଅପଡେଟ୍ ଆସିଥିଲା। ତ ଆପଣମାନେ ବୁଝିପାରିଥିବେ। ଯଦି ଭିଡିଓଟା ଭଲ୍ ଲାଗିଥିଲେ ଭିଡିଓକେ ଲାଇକ୍ କରୁନ୍, ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍। ଆଇଜର୍ ଲାଗି ଏତ୍କି, ଜୁହାର।